ଓଁ ହରି ଶ୍ରୀ ହରି ଆହା, ଆହା। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର। ହେ ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ। ହରି ହେ। ଶ୍ରୀକୃଷ୍ଣାଖ୍ୟଂ ପରମ ପୁରୁଷ ପୀତଂ କର୍ଷବସ୍ତ୍ରମ ସଜଳ ଜଳଦମ ଶ୍ୟାମଳ ହାସ୍ୟ ବକ୍ରମ। ପୂର୍ଣ୍ଣ ବ୍ରହ୍ମ ସଦୁଭୃଦିତಂ ନନ୍ଦ ସୁନ ପରିସମ ରାଧାକାନ୍ତମ କମଳ ନୟନମ୍। ଆଚ୍ଛା, ଆଚ୍ଛା, ଆଚ୍ଛା। ହେ ଚିନ୍ତ ଯତ ମନ ମେ। ଶ୍ରୀକୃଷ୍ଣಂ କରୁଣାକରಂ ରାଧାପତି ସୁନ୍ଦରମ ଶ୍ୟାମ କାମଜିତ ବସନ ବଦନ ବଂଶୀଧର ମୋହନ। ବାଳେ ଚନ୍ଦନ ଗିରିନ୍ଦୁ ବିନ୍ଦୁ କରେ ରସାକୁଣ୍ଡଳಂ। ବିଦ୍ୟାଙ୍ଗಂ ଭରବସିତಂ ନଟବର ତ୍ରିଲୋକ୍ୟନାଥ ଭଜେ। କଙ୍କାଳୀ କାଳ ରୂପା କଳ କଳ ସହିତା ଭୈରବୀ ଭୀମା ରୂପା ରୁଦ୍ରମ ରୁଦ୍ରମ ସହିତା ହନ ହନ ଦହନ ବ୍ରହ୍ମ ଭୂମି ବିହନ୍ତିତମ। କାଳିକାଖ୍ୟାନ ସିତମ ହୃଦୟ କାଳ କେତେ ଗମା। କାଳୀ କାଳୀ ନମୋ ନମଃ। ହରି ହେ ତାରି ତାରି ହେ ତାରି ନାରୀ ନାନା। ତା ନାରୀ ତାରି ହେ ତାରି ନାରୀ ନା। ତାରି ତାରି ହେ ତାରି ନାରୀ ନାନା। ତାରି ତାରି ହେ ତାରି ନାରୀ ନାନା। ତାରି ନାରୀ ତାରି ନାରୀ ନାରୀ ନା ତା ନାରୀ ନାରୀ ନାରୀ। ତା ନାରୀ ନାରୀ ନା ତାରି ନାରୀ ନା ନା ତାରି ନା ନା ତାରି ନା ନା ହେ। ତାରି ତାରି ନାରୀ ତାରି ନା ନା ତାରି ନା ନା ହେ। ଜୟ କୃଷ୍ଣ ଘନ ଧର ନନ୍ଦନ, ଆର୍ ଗୋପିକା ମେନିଆ ମନୋରଞ୍ଜନ। ଆହେ ରାଧା ପ୍ରାଣ ବନ୍ଧୁ ମୁରଲୀଧରା ରଚିତା। ଆର୍ କାଳୀ କଙ୍କାଳୀ ଅଭୟ ଅମ୍ବିକା ମା ଜୟ ମା ମୋର ଭବାନୀ। ଆର୍ ନାମ ବୋହିଅ ଶିବାନୀ ରୁଦ୍ରାଣୀ ଭବାନୀ ଗୋ ଭବାନୀ। ମା ଗୋ ଘାନା କର ମର୍ଦ୍ଦଗିରି ଭବାନୀ। ଆର୍ ଭଗବତୀ ଗୋ ଭାବେ ଭାବେ ଥିବୁ, ଆର୍ ଭାବିଲା ପଦମା ବତାଇ ଦେବୁ। ମା ଗୋ ଭାବି ଭାବି ପଦ ସାରଳା ଦାସ। ମା ଗୋ ଭାବି ଭାବି ପଦ ସାରଳା ଦାସ। ଆର୍ ଭାରତ କାହାଣୀ କଲେ ପ୍ରକାଶ ଗୋ ଭାବେ ଉଡ଼ାଇଲୁ ଯଶ। ଆଜି ସେହିପରି ଦୟା ମା କରିଥିବୁ ମତେ। ଆଜି ସେହିପରି ଦୟା ଗୋ ମା କରିଥିବୁ ମତେ। ସୁରେଶ୍ୱରୀ ଗୋ ମା, ମହେଶ୍ୱରୀ ଗୋ ମୋର, ଦକ୍ଷିଣ କାଳୀ ଗୋ ମୋର, ଗ୍ରାମ ଦେବୀଟା ବିପିନର ବିନାଶ। ସୁରେଶ୍ୱରୀ ଗୋ ମୋର, ମହେଶ୍ୱରୀ ଗୋ ମା, ଦକ୍ଷିଣ କାଳୀ ଗୋ ମୋର, ଗ୍ରାମ ଦେବୀଟା ବିପିନର ବିନାଶ। କାଁ ବୋଲେ ଲେଖିଲି? ହଁ, ହଁ। ଭକ୍ତିରେ ପ୍ରୀତି ନାହିଁ ଯାର, ସେ କେନେ ପାଇବା ମୋ ପୟର। ଭକ୍ତି ନି ଥିବାର ମନ୍ଦିରକେ ଯିବ 100ଟା ନଡ଼ିଆ ଧରିକରି ଯେ, କାଣାଟା ଭଗବାନ ଶୁନବେ? ତେଣୁକରି ଭକ୍ତି ସ୍ୱରୂପେଣ ଭଗବାନ। ଯେନ୍ତା ଭକ୍ତି କରବ, ସେନ୍ତା ଫଳ ପାଇବ। ବାବୁରେ, ତ ସଖା, ସେ ମାଙ୍କର ଚରଣାରବିନ୍ଦରେ, ସେ ମାଙ୍କର ତାଙ୍କର ଆଶୀର୍ବାଦରେ, ସେ ମାଙ୍କର ସଖା, ତ ମାଙ୍କର ଚରଣାରବିନ୍ଦରେ ଆମେ ସେବା କରି ଆଗକେ ଯିବାକେ ପଡ଼ବା। କେନ୍ତା ପଦରେ ଯିମା? ମାତା ଆଦି ଶକ୍ତି ମହେଶ୍ୱରୀ ଗୋ, ଦେଖୁଥା ଗୋ ମୋର ମା। ମାତା ଆଦି ଶକ୍ତି ମହେଶ୍ୱରୀ ଗୋ, ହେ ତୋର ଗମ୍ଭୀରା ନୂଆ ଗୋ ମା, ଗୋ ମା ବାହାରି। ମୋର ମା, ତୋର ଗମ୍ଭୀରା ନୂଆ ବାହାରି। ମା ଡାକୁଛନ୍। ମାତା ଆଦି ଶକ୍ତି ମହେଶ୍ୱରୀ ଗୋ। ମାତା ଆଦି ଶକ୍ତି ମହେଶ୍ୱରୀ ମା। ହେ ତୋର ଗମ୍ଭୀରା ନୂଆ ଗୋ ମା, ଗୋ ମା ବାହାରି। ଗମ୍ଭୀରା ନୂଆ ମା ବାହାରି, ବାହାରି। ଆରୁ ନୁହେଁ କା ତୁଇ ମଙ୍ଗଳା, ମୋର ବେଲକେ କରୁଛୁ ହେଲା। ନୁହେଁ କା ତୁଇ ମାହେଶ୍ୱରୀ, ମୋର ବେଲକେ ଦଉଛୁ ଭାରି। ନୁହେଁ କା ତୁଇ ମଙ୍ଗଳା, ମୋର ବେଲକେ କରୁଛୁ ହେଲା। ନୁହେଁ କା ତୁଇ ମାହେଶ୍ୱରୀ, ମୋର ବେଲକେ ହେଉଛୁ ଭାରି। 20 ରାଗା ବର୍ଷା ମୁଡ଼ିଆ ମାରି ଗୋ। 20 ରାଗା ବର୍ଷା ମୁଡ଼ିଆ ମାରି ମା। ହେ ତୋର ଗମ୍ଭୀରା ରୁଆ ଗୋ ମା, ଗୋ ମା ବାହାରି। ଗମ୍ଭୀରା ରୁଆ ମା ବାହାରି, ଆ ବାହାରି ଗୋ, ଆ ବାହାରି। ସଖା, ଆଗ ତୁଇ ଯଦି ଦୟା ନେ କରବୁ ଅଭୟା, ମହତ ଯିବ ମୋର୍ ସରି ଗୋ ମା, ଇ ସଂସାରରୁ ଯିମି ଭୁଲି। ତୁଇ ଯଦି ଦୟା ନେ କରବୁ ଅଭୟା, ମହତ ଯିବ ମୋର୍ ସରି ଗୋ ମା, ସଂସାରରୁ ଯିମି ଭୁଲି। ଡାକୁଛେଁ ମୁଇଁ କୁଲକୁଲା ହେଇ ଗୋ। ଡାକୁଛେଁ ମୁଇଁ କୁଲକୁଲା ହେଇ ମା। ହେ ତୋର ଗମ୍ଭୀରା ନୂଆ ଗୋ ମା, ଗୋ ମା ବାହାରି। ଗମ୍ଭୀରା ନୂଆ ମା ବାହାରି, ଆ ବାହାରି ଗୋ, ଆ ବାହାରି। ସଖା, ଏନ୍ତା କରି ମାକେ ସକାଳ ବେଲା ଖାଲି ମାନେ ଶୁନ। ଆରେ ମାଙ୍କର ଆଶୀର୍ବାଦ ଅଛେ ବୋଲିକରି ଆଜି ପବିତ୍ର ମାଟିକେ ଆମେ ଆସିପାରିଛୁଁ। ତ ସଖା, ତେଣୁକରି କବି ଶାସ୍ତ୍ର ପ୍ରମାଣ ଦେଲେ, ଚାଣକ୍ୟ ମହର୍ଷି ଏକ ପଦ ଲେଖିଛନ୍। ଚାଣକ୍ୟ ମହର୍ଷି ଏକ ପଦ ଲେଖିଛନ୍, ସତ୍ୟ ଧର୍ମରତା ନିତ୍ୟମ ଧନାୟମ ଶ୍ରେୟଃ, ନନ୍ଦନ୍ତି ଦେବତା ସର୍ବେ ସତ୍ୟମ ସତ୍ୟ ପର ନରଃ। ଯଦି ସତ୍ୟ ଭକ୍ତିରେ ଭଗବାନଙ୍କୁ ସ୍ମରଣ କଲେ କି ମାଙ୍କୁ ସ୍ମରଣ କଲେ, ଯେକୌଣସି ଜାଗାରେ ପୂଜା କଲେ ମା ଶୁଣବେ। ତ ସଖା, ତେଣୁକରି ଅମୃତ ଭାଣ୍ଡ ପଡ଼ିଥିଲା, ସୁଢ଼ା ପକାନ୍ତେ ନାଶ ଗଲା। ହେଁ? ଅମୃତ କେତନି କେତେ ଥିଲା, ହେଲେ ଟିକେ ସୁଢ଼ା ପକେଇଦେଲେ, ସବୁ ଭର ଭର ହେଇଗଲା। ହଁ, ଫେବଲ ବାହାରି କରି। ତ ସଖା, ହେଥିରୁନୁ 100 ତୁନ୍ ଆର୍ ଗୁଟେ ନୁନ୍। ଏଁ? ହେ ନୁନ୍ ଟିକେ ପକେଇଦେଲେ 100 ଲୋକକେ ଲାଗ୍ସି। ପଟେ କୁଆ ଲାଗି ଶସ୍ତ୍ରେ କୁଆ ନାଶ। ବାବୁରେ, ତ ସଖା, ପଟେ କୁଆ ଲାଗି ଶସ୍ତ୍ରେ କୁଆ ନାଶ। ହେ ପଟେ କୁଆ ଯଦି ଖାଇଦେଲା ଗୁହୁଁ, ଇଟା ସବୁ କୁଆ ଖାଇଲେ। ଏଁ? ହେଲେ ସେ ଗୁଁଖିଆ କୁଆକେ କେହି ନି ଦେଖବାର୍। ତ ବାବୁରେ, ତ କା, ଏ ଆଜି ସେଇ ମାଙ୍କର ଚରଣାରବିନ୍ଦରେ ସେବା କରେ ତ ମାନେ ଶୁଣଲେ, ତ ମାଙ୍କର ଆଶୀର୍ବାଦ ହେତୁ ଆମେ ଆଗକେ ଯିବାକେ ପଡ଼ବା। କେନ୍ତା ପଥରେ ଯିମା? ବତ୍ରେ ବତ୍ରେ ଯିମା। ସଖା, ଆରେ କେଉଁ ମାତା, କେଉଁ ମାତା, କେଉଁ ମାତାରେ ସହିବ କହ? ଭାଇ ମାରେ ନାଇରେ ଭଉଣୀର ପୁଅ, ଭାଇ ମାରେ ନାଇରେ ଭଉଣୀର ପୁଅ, କେଉଁ ମାତା, କେଉଁ ମାତାରେ ସହିବ କହ? ଆରେ ହୋଇଲେ ଜନମ ମୋର ଅବଶ୍ୟ ମରଣରେ, ଅବଶ୍ୟ ମରଣ। ଜନ୍ମ ହେଲେ ଜଣେକର ମୃତ୍ୟୁ ହେସି। ହୋଇଲେ ଜନମ ଅବଶ୍ୟ ମରଣ ହୋ, ଅବଶ୍ୟ ମରଣ। ଗୋଟି ଗୋଟି ମାରେ କଂସ ନିର୍ଦ୍ଦୟ। ଗୋଟି ଗୋଟି ମାରେ ହୋ କଂସ ନିର୍ଦ୍ଦୟ। ଏ କେଉଁ ମାତା, କେଉଁ ମାତା, କେଉଁ ମାତାରେ ସହିବ କହ? ସଖା ହୋ, ଆରେ ଏକ ନୁହେଁ ନୁହଇ ଦୁଇ ହୋ, ତିନି ନୁହେଁ ନୁହଇ ଚାରି କା, ତିନି ନୁହେଁ ନୁହଇ ଚାରି। ଏକ ନୁହେଁ ନୁହଇ ଦୁଇ, ତିନି ନୁହେଁ ନୁହଇ ଚାରି କା, ତିନି ନୁହେଁ ନୁହଇ ଚାରି। ଏ ନୁହଇ ଯେ ପାଞ୍ଚ ଆହେ ସାଧୁ ସନ୍ଥ, ନୁହଇ ଯେ ପାଞ୍ଚ ଆହେ ସାଧୁ ସନ୍ଥ, ଆହେ ସାଧୁ ସନ୍ଥ। ଆର୍ ଗୋଟି ଗୋଟି କରି ହୋ ମାରିଲା ଛଅ। ଆର୍ ଗୋଟି ଗୋଟି କରି ହୋ ମାରିଲା ଛଅ। ଏ କେଉଁ ମାତା, କେଉଁ ମାତା, କେଉଁ ମାତାରେ ସହିବ କହ? ସଖା, ଗୁଟେ ମା ଯଦି ଗୁଟେ ଶିଶୁପୁତ୍ରକେ ଜନ୍ମ କଲେ, ସେ ଶିଶୁପୁତ୍ର ଯଦି ତାର ପ୍ରାଣ ତ୍ୟାଗ କରିଦେଲା ବେଲେ, ମାର ଜୀବନ କେନ୍ତା ଲାଗ୍ସି? କଥା କହୁଛ ପୁରା, ସେ ଭାତ ପଖାଲ ଯେନ୍ତା ନି ଡବକିସି। ହଁ। ହେନ୍ତା ଲାଗ୍ସି ରେ ବୁଆ ମନ୍। କେବେ ମା ହେଇଥିଲ ଭାଇ? ନାଇଁ, ମୁଇଁ ଆର୍ ମା ହେମି ହୋ, ନାଇଁ ଜାନବାର। ଦୁଃଖର କଥା ବୋଲ। ସଖା, ଗୁଟେ 10 ମାସ 10 ଦିନ ଗର୍ଭେ ଧରିକରି ଗୁଟେ ମା ଯଦି ଗୁଟେ ଛୁଆକେ ଜନ୍ମ କଲେ, ସେ ଛୁଆ ଯଦି ଅବଶ୍ୟ ଖରାପ ହେଇଗଲେ, ମାର ଜୀବନ କେନ୍ତା ଲାଗ୍ସି ଜାନଛ? ହେ ପ୍ରଭୁ ଭଗବାନ, ମୁଇଁ ବସିଲେ ମରି ଯାଇଥିତି, ମୋର ଏ ଛୁଆଟା ବଞ୍ଚିଥିତା ବୋଇଲେ, ଇଟା ମତେ ଖାଲି ଦେଇଥିତ ବୋଇଲେ ଆଶୀର୍ବାଦ ପ୍ରଭୁ, ମୁଇଁ ଇଟା ଚାହେଁସି ବୋଲିକିରି ଭଗବାନକୁ ସେ ମାଗିଥିବା। ତ ବାବୁ, ହେଲେ ଭଗବାନଙ୍କର ଖେଲା ଲୀଲା ଗୁଟେ ଅଲଗା। ହେଲେ ମୋର ମା ଦେବକୀ ଛଅ ଛଅଟା ପୁତ୍ର ଜନ୍ମ କରିକିରି ପ୍ରାଣ ସବୁ ଛୁଆଙ୍କର ହରେଇ ଦେଇଥିଲା। ଭୁଲା, ବରଫ ବିକୁଛୁ ବଲ। ନା ରେ ଭୁଲା। ତ ସଖା, ଛଅ ଛଅଟା ପୁଅକେ ମାରିଦେଲା କଂସ। ତଥାପି ବି ମୋର ମା ଧୈର୍ଯ୍ୟ ଧରିକିରି ଥିଲା। ମାଙ୍କର ଧୈର୍ଯ୍ୟ ଦେଖ। ମୋର ମା ଦେବକୀର ଧୈର୍ଯ୍ୟ ଦେଖ। ଧୈର୍ଯ୍ୟ ତାକର। ବାବୁରେ, କାହିଁ ଜାଣିଛ? ଆରେ ମାତା ଦେଖି ହୋ ପୁତ୍ର ମରଣ, ଡାକନ୍ତି ପ୍ରଭୁ ନାରାୟଣ, ଡାକନ୍ତି ପ୍ରଭୁ ନାରାୟଣ। ମାତା ଦେଖି ଡାକି ହୋ ପୁତ୍ର ମରଣ, ଡାକନ୍ତି ପ୍ରଭୁ ନାରାୟଣ, ଡାକନ୍ତି ପ୍ରଭୁ ନାରାୟଣ। ମାତା କଷ୍ଟ ଦେଖି ହୋ ପ୍ରଭୁ ଚକାଆଖି, ମାତା କଷ୍ଟ ଦେଖି ପ୍ରଭୁ ଚକାଆଖି, ହୋ ପ୍ରଭୁ ଚକାଆଖି। ଆ ତୋର ଗର୍ଭେ ଜନନୀ ଠାବ ଗୋ ଦିଅ। ଆର୍ ତୋର ଗର୍ଭେ ଜନନୀ ଠାବ ଗୋ ଦିଅ। କେଉଁ ମାତା, କେଉଁ ମାତା, କେଉଁ ମାତାରେ ସହିବ କହ। ସଖା। ନାଇଁ, ନାଇଁ, ମୋରଟା ଟିକେ ଉଲ୍ଟିଆ ଯାସି ହୋ ସଖା। କାଁ ହେସି ଜାନଛ ସଖା? ଆଗ ବିଶ୍ୱରୂପ ମୋ କଳା ଦର୍ଶନ ହୋ, ଦେବକୀ ଗର୍ଭେ ଦେଲେ ସ୍ଥାନ, ଦେବକୀ ଗର୍ଭେ ଦେଲେ ସ୍ଥାନ। ହେ ବିଶ୍ୱରୂପ ମୋ କଳା ଦର୍ଶନ ହୋ, ଦେବକୀ ଗର୍ଭେ ଦେଲେ ସ୍ଥାନ, ଦେବକୀ ଗର୍ଭେ ଦେଲେ ସ୍ଥାନ। ହୋଇଲି ଜନମ ଆହେ ସୁଜ୍ଞ ଜନମ, ହୋଇଲି ଜନମ ଆହେ ସୁଜ୍ଞ ଜନମ, ଆହେ ସୁଜ୍ଞ ଜନମ। ଆର୍ ଉଗ୍ର ବଳେ ନ ସହେ ଦ୍ରୁମିଳାର ପୁଅ। ଆର୍ ଉଗ୍ର ବଳେ ନ ସହେ ଦ୍ରୁମିଳାର ପୁଅ। ଏ କେଉଁ ମାତା, କେଉଁ ମାତାରେ ସହିବ କହ। ବାବୁରେ, ତ ସଖା, ତେଣୁ କାଣା ହେଇଛେ? ଆଜିକାଲି ଇଟା ହଉଛେ କଲିଯୁଗ। ଇ ସତ୍ କହେଲେ ସତ୍ୟାନାଶ, ଆର୍ ଅସତତା କହେବ ବୋଲେ ବୈକୁଣ୍ଠବାସ। ଇ କଲିଯୁଗରେ ଜଣେକେ ସତ୍ କଥା କହିକରି ନାଇଁ ଚଲିପାର। ଆରେ ବାବୁ, ତୁଇ ଯଦି ନିହେଲା ବାଟେ ଯାଉଛୁ, ବାବୁରେ, ଇ ବାଟଟା ଖରାପ ଅଛେ ବୋଲିକରି ଜଣେକେ କହେବୁ ବୋଇଲେ, ହଁ, ତୁଇ ଶଲା ଜହ ଜାନିଛୁ। ସଖା, ଆଜିକାଲି ଯୁଗରେ ସତ୍ କହେଲେ ସତ୍ୟାନାଶ, ଆରେ ଅସତ୍ କହେଲେ ବୈକୁଣ୍ଠେ ବାସ। ତୁଇ ଯଦି ସଖା ମୋର୍ କଥା ସତ୍ କଥାଟେ କହିଲେ ନି ମାନଲୁ, ହଁ। ତୁଇ ମରି ଯା ବୋଇଲେ ତତେ ହେଟା ବଢିଆ। ଯା ସାଫ ହେଇଯା। ବାବୁରେ। ଦୁନିଆ ହେନ୍ତା ଚାଲୁଛେ। ଇ ଦୁନିଆ ହିଁ ଚାଲୁଛେ ହେନ୍ତା। ତ ସଖା, ତେଣୁକରି ଚୈତନ୍ୟ ମହାପ୍ରଭୁ ଏକ ପଦ ଲେଖିଲେ। ଲେଖିଲେ। ଆରେ ଇଟା ତ ଫଟକରାଟା ରେ ପିଲା, ଆର୍ ଫଟକରି ଯିବା ଫାଟି। ହେ ଫଟକରା ଫାଟଲେ ରହଲ ନ। କେନ୍ଟା? ଭୁଜ ଦାଦାର ଫଟକରା ଫାଟି ଗଲେ ଡଣ୍ ପାଟି ଯେତେ ବ୍ଲାଷ୍ଟିଂ ହେଇଯିମା। ବାବୁରେ, ତ ସଖା। ସୁତଲି ବମ୍। ସୁତଲି ଗୁରେ ଗୁରେ କରି ବମ୍ ରଖିଛନ୍। ହେଟା ସେ ଆଲୁ ବମ୍ କାଥିରେ ମାରିଦେବଲା ଢୋ କରବା। ହେନ୍ତା କା? ହଁ। ଗୁଟେ ଦିନ ମାରି ଦେଖବ ତ ଆନିକରି। ମାରମା ଯେ। ବାବୁରେ। ଆରେ ଇଟା ତ ଫଟକରାଟା ରେ ପିଲା, ଆର୍ ଫଟକରି ଯିବା ଫାଟି। ଛାଡ଼, ଛାଡ଼, ଛାଡ଼। ସଖା, ନାଇଁ ଫାଟେ ବୋଲି ନାଇଁ ଭାବୁଥିବ ହୋ, ନାଇଁ ଭାବୁଥିବ। ସଖା, ଆର୍ କଲେ କଲେ ନେଇ ହେବ କଣ୍ଟି ହୋ, କଣ୍ଟି କା କଣ୍ଟି। ଆରେ ଇଟା ତ ଫଟକରାଟା ରେ ବାବୁ, ଆର୍ ଫଟକରି ଯିବା ଫାଟି। ତ ସଖା, ମନୁଷ୍ୟ ଜୀବନ ଗୁଟେ ଫଟକରା ସାଙ୍ଗେ ସମାନ। ବୁଝିପାରିଲ? କେନ୍ତା ଫଟକରା ସାଙ୍ଗେ ସମାନ ବୋଇଲେ କହ। କେନ୍ତା ବୁଆ? ଇ ପାନ୍ ଯେନ୍ ନି ଯାଉଥିସି ବର୍ଷା ହେଲେ, ଫୁଲକା ହେଇକିରି ପାନ୍ ଫୁଲିକିରି ଯାଉଥିସି। ଏଁ? ହେ ଫଟକରା କେତେ ଦୂର ଯାଏସି କହ ତ? ସେ ଫଟକରା ଯେନ୍ ହେଇତେ ଯେନ୍ ଯାଏସି। ଏତ୍କି ଯେ ଫୁଟ ହେଇକିରି ଥିସି। ପୁରା ଯେତେ ଯେନ୍ ବାହାରୁଥିବା, ହଁ। ଫଟ, ଫାଟ, ଫଟ, ଫାଟ ହଉଥିବା। ଫୁଟିତେ ଯାଉଥିବା। ଇ ମନୁ ଜୀବନ ବି ହେନ୍ତାଟା ସଖା। ଆମର ଜୀବନ ବି ହେତାର ସାଙ୍ଗେ ତୁଳନା। ଆଜି ଜୀବନ କାଲକେ ନି ଆର୍ ବାସି ଥିରକେ ଆସରା ନାଇଁ। ତ ସଖା, ତେଣୁକରି କବି ଶାସ୍ତ୍ର ପ୍ରମାଣ ଦେଲେ, ଜଞ୍ଜାଳ ଜାଳ ରୂପେଣ, କାଳ ରୂପେଣ, ଧୀବରା ସଂସାର ସିନ୍ଧୁ ରୂପେଣ, ମୀନ ରୂପେଣ ମାନବା। ଜଞ୍ଜାଳ ହେଲା ଗୋଟେ ଜାଳ, କାଳ ମାନେ ହେଲା ଯେ ମୃତ୍ୟୁ। ଜଞ୍ଜାଳ ଜାଳ ରୂପେଣ, କାଳ ରୂପେଣ, ଧୀବରା ସଂସାର ସିନ୍ଧୁ ରୂପେଣ, ମୀନ ରୂପେଣ ମାନବା। ସଂସାର ହେଲା ଗୁଟେ ସିନ୍ଧୁ। ଇ ସିନ୍ଧୁ ସାଙ୍ଗେ ସମାନଟା ଆମର ମନୁଷ୍ୟ ଜାତି। ସିନ୍ଧୁ ମାନେ ହେଲେ ସମୁଦ୍ର। ସମୁଦ୍ର ଭିତରେ ମାଛ ଯେନ୍ତା ଖେଲୁଥିସି, ଇ ସଂସାର ଭିତରେ ଆମେ ମନୁଷ୍ୟ ଜାତି ହେନ୍ତା ଖେଲୁଛୁଁ। ଖେଜା ନି ଫିର, ଖେଜା ନି ଫିର। ବାବୁରେ, ତ ସଖା, ଆର୍ ଇଟା ତ ଫଟକରାଟା ରେ ପିଲା, ଫଟ କରି ଯିବା ଫାଟି। ଇଟା ତ ଫଟକରାଟା ରେ ପିଲା, ଫଟ କରି ଯିବା ଫାଟି। ମୁଇଁ ମୁଇଁ ବୋଲି ଦେଖକି ନାଇଁ ହେବୁ, ଦେଖକି ନାଇଁ ହେବୁ, ଦେଖକି ନାଇଁ ହେବୁ। ମୁଇଁ ମୁଇଁ ବୋଲି ରେ ଦେଖକି ନାଇଁ ହେବୁ, ଦେଖକି ନାଇଁ ହେବୁ ରେ, ଦେଖକି ନାଇଁ ହେବୁ। ଏ ସତ ନାଇଁ ହେବୁ ସତ କଣ୍ଟି ରେ କଣ୍ଟିକା କଣ୍ଟି। ଇଟା ତ ଫଟକରାଟା ରେ ପିଲା, ଫଟ କରି ଯିବା ଫାଟି। ଇଟା ତ ଫଟକରାଟା ରେ ପିଲା, ଫଟ କରି ଯିବା ଫାଟି। ଆରେ ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟି ପିଣ୍ଡ ଦିନେ ମାଟି ମିଶି ଯିବାରେ ହେବୁ ଦୁଇ ଦିନର କୁନୁଆ। ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟି ପିଣ୍ଡ ଦିନେ ମାଟି ମିଶି ଯିବାରେ ହେବୁ ଦୁଇ ଦିନର କୁନୁଆ। ସଖା, ଇ ମଣିଷ ଜୀବନ ମାତ୍ର 2 ଦିନ। ମାତ୍ର। କେନ୍ଟା ସେ 2 ଦିନ? କେନ୍ଟା ସେ 2 ଦିନ ବା? କେତେ ଦିନ ବଞ୍ଚବା ସେଟା ମାଇନ ନୁହେସେ। ହେଲେ ଦିନଟେ ଆମେ ଜନ୍ମ ହେଇଛୁ ମା ଗର୍ଭରୁ, ଏ ଦିନଟେ ମର୍ମା, ସେଇ ମା ଗର୍ଭରୁ ଜନ୍ମ ହେଇଛୁ ଯେନ୍, ଦିନଟେ ମର୍ମା ବି ଆମେ ଦିନେ ନ। ଦିନେ ଜନ୍ମ ଆର୍ ଦିନେ ମରଣ ବୋଲେ। ହଁ, ହଁ। ଆଚ୍ଛା, ଆଚ୍ଛା। ବାବୁରେ, ଦିନଟେ ଜନ୍ମ ଏବଂ ଦିନଟେ ମରଣ। ଆଚ୍ଛା, ଆଚ୍ଛା। ଇଟା ହଉଛେ ମଣିଷ ଜାତିର ତାଙ୍କର 2 ଦିନ ଖେଲ ଘର। ତ ସଖା, ଯେତେବେଳେ କି ଆମେ ମା ଗର୍ଭରେ ଜନ୍ମ ହେଇଛୁ, କିଛି ବସ୍ତ୍ର ନାଇଁ ପିନ୍ଧିରି, କିଛି ସମ୍ପତ୍ତି ବି ନାଇଁ ଆନିରି, କି କିଛି ଉନ୍ନତି ବି ନାଇଁ କରି। ହଁ, ନାଇଁ କହନ କେରେ କୁରା ହେଇକରି ତମର ପୁରା ଗୁଟା ଧରିଛ ଯେ। ତ ସଖା, ତ ସେଇ ସମୟରେ ଯେତେବେଳେ କି ଧରିତ୍ରୀକେ ଜନ୍ମ ହେବା ମାତ୍ରକେ ଯେତେବେଳେ କି ଧନ ସମ୍ପତ୍ତି କରିଦେବ, ଉନ୍ନତି କରିଦେବ, ତା ପଛେ ପିଲା, ତା ପଛେ ହେତକେ ତମର ପିଲା ଛୁଆ ହେବେ, ତା ପଛେ ତମେ ଯଦି ମରିଯିବ, ଯେତେ ସମ୍ପତ୍ତି ରଖିଥିଲେ ତମର ବୁଆ ମା କିମ୍ବା ତମର ଛୁଆ ପୁତା ଦେବେ? ମୁଡ଼ାରେ ଦେବେ କେ ଖଡ଼େ? ମୁଡ଼ାରେ ଦେବେ କେ, ମୋର ବୁଆ ଏତ୍କି ସମ୍ପତ୍ତି ରଖିଥିଲା ରେ, ମୋର ବୁଆକେ ପୁଡ଼େଇ ଦଉଛେ ନେବା ବୋଲବେ କି ପାଟ ଧୋତି ଗୁଟେ ପିନ୍ଧେଇକିରି ପୁଡ଼ାବେ କେଁ? ଉଲଗ୍ନ କରିକି ନେଇକିରି ପୁଡ଼ାବେ। ତ ଇ ମନୁଷ୍ୟ ଜାତିର କେନ୍ ଖେତର ମୂଲି ତମେ? ଝାଡ଼ା ହେଇ ହେଇ, ଝାଡ଼ା ହେଇ ହେଇ, ଝାଡ଼ା ହେଇ ହେଇ ଯଦି ମରିଗଲା, ପେମ୍ପର୍ସଟେ ବି ନି ପିନ୍ଧି ପାରନ୍। ବୁଝଲୁ ବିଲା? ପେମ୍ପର୍ସ ପିନ୍ଧାବାର କଥା କହୁଛ। ଆର୍ ହେତ୍କି ହେ ନୂଆ ନୂଆ ଧୁତି ଆର୍ ସୁନା ରୂପା ଦେଇକି। ହେ ନୂଆ ଧୁତି ଯେନ୍ ଦୁଇ ଖଣ୍ଡ ନେସନ୍, ହେଟା ନେଇକି ସେ ଫଲସା ଗଛ ବୁଲେଇ ଦେସନ୍। ବାନ୍ଧି ଦେବେ ଫଲସା ଗଛ। ମୋର ବୁଆ ଦିଏ ହେଲେ ଦେସୁଁ ବସନ୍ ଭାଇ। ବୁଆ, ଆବୁ ପୁରା ଖୁରଖୁରା କରି ପୁଡ଼ଉଥିବେ। ଦେଖ ତ ବୁଆ, ହେ ଫଲସା ଗଛ। ଆମେ ବି କାଲକେ ମରମା, ଆମର କଥା ବି ପଡ଼ିଛେ ବାବୁ। ବାବୁରେ, ଇ ମନୁଷ୍ୟ ଜନ୍ମ ମାତ୍ର 2 ଦିନ। ତ ରେ ମନୁଷ, ଚୈତନ୍ୟ ମହାପ୍ରଭୁ କହୁଛନ୍, ରେ ମନୁଷ୍ୟ ଜାତି, କେ ମାନି ଘେନିକିରି ଚଲ୍ ଯେ ସଂସାରକେ ଜିନି ପାରବୁ। ଇ କଲିଯୁଗକେ ଜିନିକିରି ଯାଇ ପାରବୁ। ଇ କଲିଯୁଗ କେତେ ଦିନ? କଲିଯୁଗ। କଲିଯୁଗ। କେତେ ଅକ୍ଷର? ଚାରଟା ଅକ୍ଷର। ଇତୁକେ କଲିଯୁଗକେ ଯୁଗିକିରି ଚଲମା ବୋଲେ କଲି କେ ଯୁଗ। ଯଦି ନାଇଁ ଯୁଗବ ବୋଲେ? ହଁ। ଯିବ। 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 ବାବୁରେ, ଇ କଲିଯୁଗ ହଉଛେ ପାଞ୍ଚଟା ଅକ୍ଷର। ଇ ପାଞ୍ଚଟା ଅକ୍ଷର, ପାଞ୍ଚଟା ଆଙ୍କୁଟ ଆମର। ଇ ପାଞ୍ଚଟା ଆଙ୍କୁଟକେ ଯଦି ଆମେ ମୁଠା କଲା ବୋଲେ ଗୁଟେ ମୁଠା ରହେବା। ଇ ମୁଠାକେ ଦମ କରି ଚଲବୁ ବୋଲେ ଇ ସଂସାରକେ ଚଲି ପାରବୁ। ବାବୁରେ, ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟି ପିଣ୍ଡ ଦିନେ ମାଟି ମିଶି ଯିବାରେ ହେବୁ ଦୁଇ ଦିନର କୁନୁଆ। ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟି ପିଣ୍ଡ ଦିନେ ମାଟି ମିଶି ଯିବାରେ ହେବୁ ଦୁଇ ଦିନର କୁନୁଆ। ମୁଇଁ ମୁଇଁ ବୋଲି ଯେନ୍ ଭାଉକା ମାରୁଛୁ, ଭାଉକା ମାରୁଛୁ ରେ, ଭାଉକା ମାରୁଛୁ। ମୁଇଁ ବଳି ଯେନ୍ ଭାଉକା ମାରୁଛୁ ରେ, ଭାଉକା ମାରୁଛୁ ରେ, ଭାଉକା ମାରୁଛୁ। ବାବୁରେ, ଏ ସଦାଟା କେନା ହିଆବୁ ସତୀ ରେ, ସତୀ ରେ, ସତୀ। ଇଟା ତ ଫଟକରାଟା ରେ ପିଲା, ଫଟୋ କରି ଯିବା ଫାଟି। ଇଟା ତ ଫଟକରାଟା ରେ ବାବୁ, ଫଟୋ କରି ଯିବା ଫାଟି। ଇଟା ତ ହାଟ ବନ୍ଧାଟା ରେ ପିଲା, ଫଟୋ କରି ଯିବା ବାଜି। ସଖା, ମନୁଷକେ ବଡ଼ ବୋଲିକି ନି ଭାବ। କେଭେ ନି ଭାବ। କାମଟା ଲଡ଼ବଡ଼ ହେସି। ଆର୍ ମନୁଷକେ ଯେନ୍ ଛୋଟ ବୋଲି ଭାବ, ହେ ଜହ କାମ କରସି। ନାଇଁ କି ନିମିତ୍ତ? ବାବୁରେ, ତ ସଖା, ଇଟା ହଉଛେ କଳିଯୁଗ। ଇ କଳିଯୁଗର ହିସାବେ ଚଲେ ନି ହୁଏ। ହରେ ହେ, ଆଜ ମୁଁ ଯମୁନା କୂଳକୁ ରାଧା ସ୍ନାନ କରୁଥିବା ଦେଖିଲି। ଆହେ ରୂପ ଯୌବନ ଦେଖି ତାହାର, ଆହେ ରୂପ ଯୌବନ ଦେଖି ତାହାର, କାମ ବାଧାରେ ହୋଇ ଜର ଜର ଯେ ମନରେ ଭାବନ୍ତି ହରି। ଇ ରାଧିକା ଯବନ କାମ ପାଇବି ନାରାୟଣ, ନାରାୟଣ ହେ। ଇ ବସି ଭାବନ୍ତି ମନ ମୋହନ ଦୀନବନ୍ଧୁ ହେ। ସଖା, କାହିଁ ଜାଣିଛ? ଆଜି ଯମୁନା କୂଳରେ କଦମ୍ବ ମୋର୍ ମାଇକେ ଦେଖିଲେ ବୋଲେ ମୋର୍ ମନଟା ଠିକ୍ ନାଇନ। ମୋର୍ ମାଇକେ ଦେଖିଲେ ବୋଲେ ମୋର୍ ମନଟା ଠିକ୍ ନାଇନ। ତମର ମାଇକେ ଦେଖଲା ବେଲକୁ ତମର ମନ ଠିକ୍ ନାଇନ? ହଁ। ବା, କେନ୍ତା ଲାଗୁଛେ ମନ ଯେ? କେନ୍ତା କେନ୍ତା ଗୁଟେ ଲାଗୁଛେ ସଖା। କେନ୍ତା କେନ୍ତା ବୋଲେ? ଉପରକେ ତଲ, ତଲକେ ଏକ ଝାଡ଼ା, ଝାଡ଼ା ଏକ ଲାଗୁଛେ। ହଁ ସଖା। ହେ ପ୍ରଭୁ ଭଗବାନ। ଏ, ମାଇମାନକୁ ଦେଖଲା ଝାଡ଼ା ଏକ ଲାଗ୍ସି ପରେ। ଟନକି ମାରିଛେ। କାଁ ବୋଇଲା? ଠନକି ମାରିଛେ। ମତେ କାଣା ଠନକି ମାରତା? ମୋର୍ ମାଇକେ ଦେଖ। ଯେ ସଖା, ତ ତା ନୁହେଁ ସେ, ସେଇ ମୋର୍ ମାଇକେ ପାଇବା ଲାଗି ମୁଇଁ କାଣା ଉପାୟ କଲେ ମୋର୍ ମାଇକେ ପାଇ ପାରମି, ସେଇ କଥା ମତେ କହ। ଓ, କେନ୍ ଉପାୟ କଲେ ମାଇକେ ପାଇ ପାରମି? ହଁ। ସଖା, ହଁ। ଧାନ ଘରା ତୁସରା, ଟାଇମ ହେଲା ଦୁସରା, ସମୟ କାହାକେ ଅପେକ୍ଷା କରେ ନାହିଁ, ସମୟ ଅନୁପାତରେ ଯିମା। ହଁ। ତମେ ତ ଜାଣିଛ ଆମର ସେ ଅର୍ଦ୍ଧାଙ୍ଗିନୀ ଦୂତୀକେ। କିଏ? ଅର୍ଦ୍ଧାଙ୍ଗିନୀ ଦୂତୀ। ଗୋପପୁରର ତ? ଗୋପପୁରର ସେ ଦୂତୀ। ସେ। ସେ ବାଙ୍ଗରି, ସେ ପୁଟକି। ହଁ। ଯଦି ତାହାକୁ ଡାକିଦେମା, ବେଲେ ସିଓର ଆମର କାମ ସଫଳ ହେବା। ଆମର ଦୂତୀ ଘରେ ତ? ହଁ, ହଁ। ଦୂତୀ ଘରକୁ ଡାକିଲେ ଆସବେ? ପୁରା ଆସବେ। ଦୂତୀ ତ ଆମର ଅତି ବିଶ୍ୱାସୀ। ବେଶ, ବେଶ। ଆର୍ ଦୂତୀ ଘରକେ ଡାକିଲେ ସିଓର ଆସବେ ବୋଲଛ? ଡାକିଦେମା। ଏ ସଖା। ଓ! ଦୂତୀ ତ ଆମର ଅତି ବିଶ୍ୱାସୀ, ତାହେଲେ ଦୂତୀ ଘରକେ ଡାକିଲେ ଆମର କାମଟା ହେଇପାରବା। ପୁରା ହେବା। ଆରେ ଯମୁନା କୂଳରେ ଦେଖିଛେ ଜନକେ, ଆଜି କିଏ ଦେବା ମତେ ଆନି? ଆଜି ଯମୁନା କୂଳରେ ଦେଖିଛେ ଜନକେ, ଆରେ କିଏ ଦେବା ମତେ ଆନି? ଆଗୋ ରାନୀ, ଏ ମୋର୍ ଗୋପର ଗୁଆନୀ, ତାର୍ ବିନା ଛଉରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ଏବେ ତ ସଖୀ। ନା ହୋ, ମତେ ସଖୀ ବୋଲୁଛ? ତମକୁ ସଖୀ ବଇନି କେଁ? ତମର ବି ଦୁରୁଷ ନି ପାବାର କେଁ ବୋଲଛେଁ। ଆବେ ତ ସଖୀ ବଇନି। ଓ, ଆବେ ତ ସଖୀ, ମତେ ହଁ। ଆବେ କା ସଖୀ ବୋଲୁଛ? ବୁଆ, ଏନ୍ତା ହାତ ଧରଲେ ବି ତମକୁ ଦୋଷଟା ହଉଛେ, ମହା ମସିଲା ଲୋକ। ଏ, ମୁଇଁ ପୁରା ସଖୀ ହେନି ନ। ଏଡ଼େ ଅନ୍ୟକାରୀ ଲୋକଟେ କାଁ ତମେ? ବାପରେ। ବାବୁରେ, ତ ସଖା, ଆରେ ଯମୁନା କୂଳରେ ଦେଖିଛେ ଜନକେ, ମତେ କିଏ ଦେବା ତାକେ ଆନି? ଆରେ ଯମୁନା କୂଳରେ ଦେଖିଛେ ଜନକେ, ମତେ କିଏ ଦେବା ସତେ ଆନି? ଆଗୋ ରାନୀ, ଏ ମୋର୍ ଗୋପର ଗୁମାନୀ, ତାର ବିନା ଛଉରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ଆଗୋ ରାନୀ, ଏ ମୋର୍ ଗୋପର ଗୁମାନୀ, ତାର ବିନା ଛଉରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। କୁଡ଼ାକେ ଢୁକମେ, ଧୁତି ଗେଲେ ଢୁକାବ। ତ ସଖା, କାଣା ହେଇଛେ ଜାନଛ? ଆରେ ଏଡ଼େ ସୁନ୍ଦର କରି କେନ୍ ବିଧାତାରେ କେନ୍ଠାନେ ଥିଲା କା ବସି। ମୁଲ କରି ହସି ଦେଲେ ରେ କଲିଜାଟା ଯାଏସି ଫାଟି। କିଏ ମୁଲ କରି ହସି ଦେଲେ କଲିଜା ଫାଟି ଯାଉଛେ ବୋ? କିଏ ପୁରା? ଆରେ, ଏଡ଼େ ସୁନ୍ଦର କରି କେନ୍ ବିଧାତା କେନ୍ଠାନେ ଥିଲା କା ବସି। ଆର୍ ସେ ମୁଲ କରି ହସି ଦେଲେ ସଖା, ମୋର୍ କଲିଜାଟା ଯାଏସି ଫାଟି ବୋଲଛେ। ପୁରା କୁଟକୁଟାରେ ଫାଟି ଗଲାନ। କଥା କହୁଛ, ମୋର୍ ବୁଆ ପରେ ସିଲାମି ବୋଲେ ସିଲେଇ ନି ପାରଲା। ବାଃ, ବୋଲେ କେନ୍ତା କରି ହସିଥିବା ସେ ବିଚରି? କେନ୍ତା ହସଲା ହୋ? କଥା କହୁଛ। ହଏ, କର୍ତ୍ତା। ହସି ହସି ଚିର୍। ତାକର ହସି ହଉଛେ ମୁଲକି ହସି। ମୁଲକି ହସି। ବାରି ନି ହୁତା ହସି ହଉଛନ୍ କି କାନ୍ଦୁଛନ୍ ଯେ ବୋଲିକିରି ଜାନିଛ କି ନି? ଓ, ବୋଲେ ତାକର ହଏ, ହଏ। ସେ ପନତ ଟିକେ ଏନ୍ତା ଢାପି କରି। ସଖା, ପନର ବି ଢାପି। ଆରେ କେଡ଼େ ସୁନ୍ଦର କରି କେନ୍ ବିଧାତାରେ କେନ୍ଟାନେ ଥିଲା କା ବସି। ମୁଲ କରି ହସି ଦେଲେ ରେ କଲିଜା ଯାଏସି ଫାଟି। ଆରେ ତାକେ ନି ପାଇଲେ ହଏ ଗୋ ଦୁତିକା, ଆଜି ମରିଯିମି, ମରିଯିମି। ଆରେ ତାକେ ନି ପାଇଲେ ହଏ ଗୋ ଦୁତିକା, ଆଜି ମରିଯିମି, ମରିଯିମି। ମୋବାଇଲ ଗୁଟେ ରହେଲା ବେଲେ କେତେ ନେବୁ ରେ? କାଣା? ମୋବାଇଲ ଗୁଟେ, ଖାଲି କିପ୍ୟାଡ ମୋବାଇଲଟେ ଧରବ। ମୁଇଁ? କେତେ ନେବ ଯେ ଦେଖବ। ହେଟା ତ ନେଇ ଚିପି ଜାନେ ହୋ ସଖା, ହେତୁ ଲାଗି ଫେଲ୍ ହେଇଯାଉଛେ। ତାପରେ ତମର ଭୁଲ ହେଇଯାଉଛେ, ଚିପି ନି ଜାନ ଯେ। ଚିପ ବୟସରା ହୋ। ଯେ ନି ଜାନେ ହୋ ମୁଇଁ କେନ୍ତା କରି କାଣା ଯେ କେନ୍ଟା କାଣା ଯେ। ଯେ ରେତି ବି ନି ଜାନ। ରେତି ବୋଲେ ହଁ, ଶିଳ୍ପ ରେତି ଜାନଛେ। ହେଟା ନି ହୋ। ରେତ୍ ବୋଲେ ଜଡ଼ା ତଲେ ରେତି, ରେତି ବୋଲେ ମୁଇଁ ରେତ୍। ସେ ବଡ଼ ମୋବାଇଲ ଏନ୍ତା ଏନ୍ତା ରେସନ୍। ରେତଲେ ସେଟା ଚଲସି ଆର୍ ସେ। ଇ ବଡ଼ ମୋବାଇଲ କେ ଧରିକି ରେସନ୍। ତଲେ ରେସନ୍ ଗାଏ ହୋ। ହଁ? ହାତେ ଏନ୍ତା ଏନ୍ତା ରେତବ ବୋଲେ ଚଲବା। ପୁରା ଏନ୍ତା କରି? ହଁ। ଏନ୍ତା କରି ରେସନ୍। ପୁରା ଭାଙ୍ଗ ରେତଲା ମିତା। ଏ ବୁଆ। ଆରେ କିପ୍ୟାଡ ମୋବାଇଲ କେ। ହେଟା ଗୁଟେ ଘିନିଦେବ ତ। ଆମର ଘରୁ ପୁରା ନେଇ ନ। ଧରିକି ରେତୁଥିମି ଯେ ରେତୁଥିମି। ଦିଅ, ରେତି ଦିଅ। ବା, କୁହ। ରେତି ଦେମି ଯେ ରେତି ଦେମି ନି କାଁ? ସେଲା, ସଖା, କାଁ ଜାନଛ? ଆଗେ ରେ ସୁନ୍ଦର କରି କେନ୍ ବିଧାତାରେ କେନ୍ଟାନେ ଥିଲା କାଁ ବସି। ମୁଲ କରି ହସି ଦେଲେ ଗୋ କଲିଜା ଯାଏସି ଫାଟି। ତାକେ ନି ପାଇଲେ ଓ ହଏ ଗୋ ଦୁତିକା, ଆଜି ମରିଯିମି, ମରିଯିମି। ତାକେ ନି ପାଇଲେ ହଏ ଗୋ ଦୁତିକା, ଆଜି ମରିଯିମି, ମରିଯିମି। ଆଗୋ ରାନୀ, ଏ ମୋର୍ ଗୋପର ଗୁମାନୀ, ତାର ବିନା ଚଉରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ତଲେ ପଡ଼ିଯିବୁ। ଆଗୋ ରାନୀ, ଏ ମୋର୍ ଗୋପର ଗୁମାନୀ, ତାର ବିନା ଚଉରା ନାଇଁ ଗୋ, ନାଇଁ ରୁଚେ ଅନନ ପାନି। ଡେଲି ଡେଲି ଗୁଟେ ଗୁଟେ ନୂଆ ନୂଆ ନାଚ୍ ବଦଲାମୁ। ହଏ କି ସଖୀ? ଏ ସଖା, ସଖା, ଏ ବୁଆ ହୋ। ଖାଲି ସଖୀ, ଖାଲି ସଖୀ ବୋଲବାର୍। ସରି, ତମର ଭୁଲ ହେଲା, ମୁଇଁ ମାଫ କରନି। ହଁ, ମୁଇଁ ସଖୀ, ତମେ? ନାଇଁ, ନାଇଁ, ସଖା ଯେନ୍ ଦିନ ମୋର୍ ମାଇକେ ଦେଖଲା ଦିନୁ, ହଏ, ହଁ। ସବୁ ମୋର୍ ଆଖି ସଖୀ ମେ ତାନ୍ ଦିଶନ୍। ନାଇଁ, ଆମର୍ ଗୋପୀ ଚାରଟା ତ ପାଞ୍ଚଟା ବଢ଼ିଆ ଅଛନ୍ ଭଲ। ସଖା, କେନ୍ତା ବୋଲେ ଜାନଛ? ହଁ, ହଁ। ଆରେ ଦୁନିଆ ଭିତରେ ଯେତେ ସୁନ୍ଦର ଅଛେ, ଆର୍ ତାର୍ ଦିହେ ଦେଇଛେ ଭରି। ଇ ଦୁନିଆରେ ଯେତେ ସୁନ୍ଦର ଅଛେ। ଦୁନିଆରେ ଯେତେ ସୁନ୍ଦର ଅଛେ, ହେଟା ତାର୍ ଦିହେ ଖାଲି ଅଛେ ବୋଲି ଭାବୁଛେଁ ମୁଇଁ। ବେଟା, ହେ ନ ଖାଲି ଗୁଟେ ନ। ହଁ। ଆର୍ କିହେ ନାଇଁ ନ ଦୁନିଆରେ। ଆରେ ଦୁନିଆ ଭିତରେ ଯେତେ ସୁନ୍ଦର ଅଛେ, ଆରେ ତାର୍ ଦିହେ ଦେଇଛେ ଭରି। ତାକେ ନି ପାଇଲେ ହଏ ଗୋ ଦୁତିକା ମୁଇଁ ପଟକନା ଯିମି ମରି। ମତେ ଦୁତି ବୋଲବାରଟା। କେନ୍ତା କା ଖର କଲା ବୋଲଛେଁ ମୁଇଁ। ଇନକେ ନାଇଁ ଛିବ ଆଜ୍ଞା। କେନ୍ତା ହେସି ଯେ? ଇଟା ଥ୍ରୀ ଫେଜ୍ ଅଛେ। ଲାଇଟ୍। ଜୁହାର ପ୍ରଭୁ। ଇନକେ ନାଇଁ ଛିବ। ତୁମର ଡାଇରେକ୍ଟ ଟ୍ରାନ୍ସଫର୍ମର ବୋଲ, ଚାର୍ଜ ହେସି ବୋଲ। ମୋର୍ ମାର୍ସାବ୍ ବି ଆଇଛନ୍, ଚାର୍ଜ କରିଦେବେ। ତ ସଖା, ଆରେ ଦୁନିଆ ଭିତରେ ଯେତେ ସୁନ୍ଦର ଅଛେ, ତାର୍ ଦେହ ଦେଇଛେ ଭରି। ତାକେ ନି ପାଇଲେ ହଏ ଗୋ ଦୂତିକା ପଟକନା ଯିମି ମୁଇଁ ମରି। ଆର୍ ବିପିନ ବୋଲୁଛେ ନାଇଁ ପାରେ ତାକେ, ଆଜି ବିଷ ଖାଇ ମରି ଯିମି। ଆର୍ ବିପିନ ବୋଲୁଛେ ନାଇଁ ପାରେ ତାକେ, ଆଜି ବିଷ ଖାଇ ମରି ଯିମି। ବିଷ ନାଇଁ ଖାଇବ। ହଁ। ଯଦି ଖାଇବ ବୋଇଲେ ଲଟା ମରା ପଛେ ଖାଇବ ଯେ ଟିକେ ଟିକେ କରି, ଟିକେ ଟିକେ କରି ଲାଲ ହେଇକରି ଶୁଖିବାର ସଡ଼ି ଯିବ। ଲଟା ମରା ଖାଇବ। ମୁଇଁ ତଡ଼ପି ତଡ଼ପି କରି ମରବାର ଲାଗି ନି ଚାହବାର। ପାରେ କେ ସୁହା। ଯେ ବିଷ ଖାଇଲେ ଜିଭ୍ ପୁରା ଘିଚି ଦେସି ଏତ୍କି। ଭିତରକେ ଯାସି କି ଉପରକେ ଆସି? ତଲୁ ଭାଗିର୍ ଘିଚବା ଉପରକେ। ଉପରକେ? ହଁ। ଏ ବୁଆ। ସତ ବୁଆ। ଯେ ସଖା, ଆର୍ ଗୁଟେ କଥା। ହଁ। ମାହାଜି ଲାଗି ଜୀବନ ଯାସି କି ଜମିନ ବାଡ଼ି ଲାଗି ଜୀବନ ଯାସି ବୋଲି ଲୋକ କହେସନ୍। ନାଇଁ, ରାଇଟ୍ କଥା, ମାହାଜି ଲାଗି ବି ଯାସି ଆର୍ ଖେତ ଖଲା ଲାଗି ବି ଯାସି। ଖେତ ଖଲା ଲାଗି ପୁଅ ବଲବ କି ନି, ମୋର୍ ଜମିନ କେ ଛଡ଼ଉଛୁ ବଲବ, ହାନବ। ନି ହାନବ। ଆର୍ ମାହାଜି ଲାଗି କେନ୍ତା ଜୀବନ ଯାସି? କେନ୍ତା? ଶୁଇଲା ଖଟେ ପୁଅ ବିଷ ଖାଇକିନି ମରିଯିବୁ। କାଁ ହେଲା ଯେ କହି ଦେଖ। ଟ୍ରେନ୍ ଲାଇନ୍‌ରେ ଝପେଇ ହେଇକିନି ମରିଯିବୁ। କାଁ ହେଲା ଯେ ହୋ? ଯାର୍ ଠାନେ ଯାର ମନଟା ରସେ ମଲି ଫୁଲ ଫୁଲ ବାସେ। ବାସେ। କେପି ହଉ କି ଛୁଟି ହଉ, କାଣି ହଉ କି କୁଜି ହଉ, କାଲି ହଉ କି ଗୁରି ବି ହଉ। ଯେନ୍ତା ବି ହଉ ବୁଆ। ଯାର୍ ଠାନେ ଯାର ମନଟା ରସି ଗଲା ସଖା, ସେନେ ଯେତେ ଛଡ଼ାବାର ଲାଗି ଚେଷ୍ଟା କଲେ ବି ଛଡ଼େଇ ନି ପାର। ଆର୍ କେନେ ଛଡ଼େଇ ପାରବ? ଛଡ଼େଇ ପାରବ? ଯଦି ହରି ଘର ଜମିନ ଯଦି ମୋର୍ ଆଡ଼େ ଟିକେ ପଲେଇ ଯାଇଛେ, ହଁ। ମୁଇଁ ଯଦି ଆବରି ଦେଇଛେଁ, ହଁ। ହରି ଆର୍ ମୋର୍ ମା ଲଗା ଦେଖୁଥନୁ। ଆବା ଗାଁ ହରି। ଆର୍ ଯଦି ହେ ହରି ଆର୍ ଯେ ହରିର୍ ମା ହେଲେ ଛାଡ଼ିଦେବ ତମେ। ଛାଡ଼ମି ଆରୁ। ତ ସଖା, ଆରେ ବିପିନ ବୋଲୁଛେ ନାଇଁ ପାରେ ତାକେ, ଆଜି ମରି ଯିମି, ମରି ଯିମି। ଆରେ ବିପିନ ବୋଲୁଛେ ନାଇଁ ପାରେ ତାକେ। ବାବୁରେ, ଆମ ପୁରୁଷୋତ୍ତମ ଆଜ୍ଞା ପଥଲାର କିଛି ଭାରତ ମୁଦ୍ରା ଅର୍ପଣ କରିଥିବା ହେତୁ ତାଙ୍କ ମା ସୁରେଶ୍ୱରୀ ମହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ନା ଦେବାନ। ହରି ବୋଲ। ସେ ଆଜ୍ଞା କେତେ ଦୂର ଦୂରାନ୍ତରୁ ଆସିଛନ୍। ଆମକୁ ଏତେ ଟିକେ ପ୍ୟାର ପାଇବାର ଲାଗି ତାଙ୍କୁ ରାଧାକୃଷ୍ଣ ସଦା ସର୍ବଦା ସୁଖମୟରେ ରଖିଥାନ୍ତୁ ନା ଦେବାନ। ହରି ବୋଲ। ତାଙ୍କ ସହପରିବାରକେ ସୁଖରେ ରଖିଥାନ୍ତୁ ନା ଦେବାନ। ହରି ବୋଲ। ଆରେ ବିପିନ ବୋଲୁଛେ ନାଇଁ ପାରେ ତାକେ, ଆଜି ବିଷ ଖାଇକି ମରି ଯିମି। ଆଗୋ ରାନୀ, ଏ ମୋର୍ ଗୁପର ଗୁମାନୀ, ତାର୍ ବିନା ଛଉରା ନେଇ ଗୋ ନେଇ ରୁଚେ ଅରନ ପାନି। ଆଗୋ ରାନୀ, ଆଗୋ ରାନୀ, ରାନୀ ଗୋ। ଆଗୋ ରାନୀ, ଏ ମୋର୍ ଗୁପର ଗୁମାନୀ, ତାର୍ ବିନା ଛଉରା ନେଇ ଗୋ ନେଇ ରୁଚେ ଅରନ ପାନି। ସଖା। କାନା ଭାତ? ଲକି ଆରୁ? ଲକି ଏବଂ ଯୁଗେଶ୍ୱର, ଆଉ ଗୋଟେ ମୋର ବଡ଼ବାପା ଆସିକି କିଛି ଭାରତ ମୁଦ୍ରା ଅର୍ପଣ କରିଥିବା ହେତୁ ସେଇ ମା ସୁରେଶ୍ୱରୀ ମହେଶ୍ୱରୀ ସମସ୍ତଙ୍କୁ ଆଶୀର୍ବାଦ କରିଥାନ୍ତୁ ଆନନ୍ଦ ଦେବାନ। ହରି ବୋଲ। ତାଙ୍କ ଚୂଡ଼ା ପଦରେ ପୁଷ୍ପବୃଷ୍ଟି କରିଥାନ୍ତୁ ଆନନ୍ଦ ଦେବାନ। ହରି ବୋଲ। ଆଉ ଏକ ବାର। ହରି ବୋଲ। ତ ସଖା, ଏନ୍ତାକେ ଡାକଲେ ନି ଆସନ୍। ଦୂତୀକେ ଯଦି ଏନ୍ତାକେ ଡାକମା, ହଁ, ହଁ। ଦୂତୀ କେଭେ ନି ଆସନ୍। କେନ୍ତା କଲେ ଆସବେ ସେଇ କଥା କହ। ଦୂତୀକେ ଟିକେ ରୋଷେଇ ବସେଇ ଫସେଇ ଫସେଇ କରି ଡାକମା। ଆରେ ଧନମାଲି କେମି କେନକେ ଗଲା, ହେ ମୋର ଚକା ମୁହିଁକେ କେନକେ ଗଲା, ହେ ମୋର ସପୁର ମୁହିଁକେ କେନକେ ଗଲା, ହେ ମୋର ନଥ ପିନ୍ଧିକେ କେନକେ ଗଲା, ମନ ଭରି ଦେଖମି କାଁ, ଦେଖମି କାଁ ରେ, ଦେଖମି କାଁ। ବାह, ସେ ଆରେ ଦୂତୀ ଗୋ, ଆରେ ହଏ ଦୂତୀ, ଆରେ ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆକେ ଆତ କେ। ସେ ବିଚରି କେନ୍ତା ଦିଶୁଥିବା, କେନ୍ତା ନି, କେତେ ତାରିଫ କଲନ। କେତେ ତାରିଫ ବୁଲଛ? ହଁ। ଆରେ ଯେ ଯମୁନା କୂଳରେ ଦେଖିଛେ, ଯେ ନଥ ଦେ ପିନ୍ଧିଥନ୍ ସଖା, ହେ ନଥରେ ମୁଇଁ ବୋଝା ହୋ। ଖାଲି ନଥରେ। କଥା କହୁଛ କା? ହେ ପ୍ରଭୁ ହେ, ଖୁଟିରେ ତ ସବୁଦିନର ସିଗନ ଜାମ ହେଇଥିସି ହୋ, ହେ ପେଁଚରେ। ହେ ସିଗନ। ହେ ସିଗନ ଖାଇବାର ଲାଗି ହେଟା ବୋଝା ହଉଛ କେଁ? ତମେ କେନ୍ତା କଥା କହୁଛ ହୋ? ଆରେ ଲୋକ୍ ମୁହଁକେ ସିନା ଦେଖିକରି ବେମାର ହେସି। ହଁ। ତମେ ନଥକେ ଦେଖିକରି ବେମାର। ମୁଇଁ ହେ ନଥକେ ଦେଖିକରି। ସଖା, ଧନମାଲି କେମି କେନକେ ଗଲା, ହେ ମୋର ଚକା ମୁହିଁକେ କେନକେ ଗଲା, ହେମର ନଥ ପିନ୍ଧି କେରେ କେନ୍ କେ ଗଲେ, ମନ ଭରି ଦେଖତି କାଁ, ଦେଖତି କାଁ ଗୋ, ଦେଖତି କାଁ। ହେମର ରାଧା ମାଇ କେନ୍ କେ ଗଲେ, ମନ ଭରି ଦେଖତି କାଁ, ଦେଖତି କାଁ ଗୋ, ଦେଖତି କାଁ। ଆରେ ଦୂତୀ ଗୋ, ଆରେ ହୋଏ ଗୋ ଦୂତୀ, ଆ ଗୋ ଦୂତୀ, ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆ କେ ତ କା। ଆରେ ଦୂତୀ ଗୋ, ଆରେ ହୋଏ ଗୋ ଦୂତୀ, ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆ କେ ତ କା। ହଏ କି ସଖୀ, ସଖା, ସଖା, ସଖା। ସଖୀ। ସରି, ସରି, ସଖା, ସଖା। ଛୁଆ ଲୁକ ଟୁଣ୍ ହୋ, ସଖା ବୋଲବାର ସଖୀ ହେଇଯାଉଛେ, କାଁ କମି? I not my focus, my God. ସଖା। ଓ! କାହେ ଜାଣିଛ? ଆରେ ଘିନି ଦେତି ସୁନାର ଚୁଡ଼ି, ଆରେ ହେଇଥିତା ପଛେ 17 ଭରି ରେ, ହେଇଥିତା ପଛେ 17 ଭରି। ହଁ, ହଁ। ଆରେ ସୁନା ଯଦି ମହଙ୍ଗା ଥିଲେ ମୋର୍, ହେ ଜମି ବାଡ଼ି କେରେ ଦେଖତି କାଁ? ବୁଝି ପାରଲ ତ? ସଖା, ସୁନାର ଚୁଡ଼ି ଘିନି ଦେତି, ଆର୍ ଯଦି ବି ପଇସା ପତର ସୁନା ରେଟ୍ ବଢ଼ି ଯାଏତା, ଆର୍ ଯଦି ବି ସୁନା ନାଇଁ ପିନ୍ଧେଇ ପାରତି, ମୋର୍ ଜମିନ ବାଡ଼ି ସବୁ ବିକି ନେଇକିରି ଖାଲି ଗୁନୁନୁ ମୋଡ଼କେ ସବୁ ପିନ୍ଧେଇ ଦେତି ସଖା। ସବୁ? ସବୁ। କିଛି ନି ଦିସ୍ତା। ସୁନା ସରେ ତ ଢାପି ଦେତି, ଆର୍ କାଣା ଦିସ୍ତା? ବାବୁରେ, ତ ସଖା, ଆରେ ଘିନି ଦେତି ସୁନାର ଚୁଡ଼ି, ହେଇଥିତା ପଛେ 17 ଭରି ରେ, ହେଇଥିତା ପଛେ 17 ଭରି। ସୁନା ଯଦି ମହଙ୍ଗା ଥିଲେ ମୋର୍ ଜମି ବାଡ଼ି କେରେ ଦେଖତି କାଁ? ସୁନା ଯଦି ମହଙ୍ଗା ଥିଲେ ମୋର୍ ଜମି ବାଡ଼ି କେରେ ଦେଖତି କାଁ? ଆରେ ଦୂତୀ ଗୋ, ହଏ ଗୋ ଦୂତୀ, ଆ ଗୋ ଦୂତୀ, ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆ କେ ତ କାଁ? ହେ ମଝା ନଦୀ, ହେ ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆ କେ ତ କାଁ? ହଏ କି ସଖା? ଆର୍ କାଣା ହେଇଛେ? କାଣା ହେଇଛେ? ଆରେ ଧାଜ କରି ପଚରା ଲାତି, ଆରେ ହଁ ବଏଲେ ବୁଲେଇ ନେତି ରେ, ଥରେ ହଁ ବଏଲେ ବୁଲେଇ ନେତି। କାଁଥିରେ ହୋ? ଖାଲି ହଁ ବଏଲେ। ହଁ। ଏ ଗୋପପୁର, ବୃନ୍ଦାବନ, ମଥୁରା ସବୁଆଡ଼େ ବୁଲେଇ ଆନତି ସଖା। ଆର୍ ବଲାଙ୍ଗୀର ସେ ପାର୍କ ନି ନେତ? ପାର୍କ କାହେ ନେତ? ସଖା, ପାହାଡ଼ କେ ଚଢ଼ି ନି ପାରନ୍। ପାହାଡ଼ କେ ନି ହୋ, ପାର୍କ, ପାର୍କ। ହେଟା ଫେନ୍ କାଣା? ହେଟା ପାର୍କ ବୋଲେ ଏଡ଼କି ଏଡ଼କି ଗଛ ମାନେ, ଏଡ଼କି ଏଡ଼କି ଗଛ ମାନେ ଥିସି। ବଗିଚା ବଲବ ହୋ। ହଁ, ବଗିଚା। ହେନ୍ତା ବଲେ ମୁସ୍ତାନ। ବଗିଚା। ବଗିଚା ବଲବ। ଆର୍ ସେ ବଗିଚା ପାଖେ ପାଖେ ଏକ୍ସଟ୍ରା ଗୁଟେ ଗୁଟେ କ୍ୱାର୍ଟର ଅଛେ। ନାଇଁ, ନାଇଁ, ବଗିଚା ପାଖେ ପାଖେ ଗୁଟେ ଗୁମ୍ଫା ମାରେ ଥିସି। ହେ ଗୁମ୍ଫା ଭିତରେ ବଇଥିବାର କେତେ ଲାଡ଼ କଲେ ହେତୁ। ଲାଡ଼ କଲେ ହେସ? ହଁ, ହଁ। ତ ସଖା, ଆରେ ଧାଜ କରି ପଚରା ଲାତି, ଆରେ ହଁ ବଏଲେ ବୁଲେଇ ନେତି ରେ, ହଁ ବଏଲେ ବୁଲେଇ ନେତି। ଏ ଧାଜ କରି ପଚରା ଲାତି, ହଁ ବଏଲେ ବୁଲେଇ ନେତି ରେ, ହଁ ବଏଲେ ବୁଲେଇ ନେତି। ଦେ ଲଗା ଦେ, ଭରକ, ଭରକ, ବୁଲ। ବିପିନ ବୋଲେ କରତି କେଲରା ଛାଡ଼ି କରି କାହିଁ ଯାତି କାଁ? ସଖା, ବିପିନ ବୋଲେ କରତି କେଲା ମୁଇଁ ଛାଡ଼ି କରି କାହିଁ ଯାତି କାଁ? ଛାଡ଼ି କରି ଯିବ? ବସିକିରି ଖାଲି ଦର୍ପଣ ଦେଖଲା ଏନ୍ତା ଦେଖୁଥିତି ନ ମୋର୍ ମାଇକେ ସବୁବେଲେ। ମୁଇଁ ବି ପୁରା ବସିକିରି ଚାଟୁଥିତି ନ। ସଖା, କାହେ ଜାଣିଛ? ବିପିନ ବୋଲେ କରତି କେଲରେ ଛାଡ଼ି କରି କାହିଁ ଯାତି କାଁ? ଆରେ ଦୂତୀ ଗୋ, ଆରେ ହଏ ଗୋ ଦୂତୀ, ହେ ମଝା ନଦୀ, ହେ ମଝା ନଦୀ ଭାସି ଯାଉଛେ ଗୋ, ଇ ସମିଆ କେ ତ କାଁ? ଆମର୍ ଶରତ ଗହେର ଠେମରାର, ହଁ। ସେ ଆଜ୍ଞା, ସେ ମୋର ବଡ଼ ବାପା କିଛି ଭାରତ ମୁଦ୍ରା ଅର୍ପଣ କରିଥିବା ହେତୁ ତାଙ୍କର ଆଶୀର୍ବାଦ ଆମ ଉପରେ ଧନ ଦେବାନ। ହରି ବୋଲ। ସେଇ ମା ସୁରେଶ୍ୱରୀ, ମା ମାହେଶ୍ୱରୀ, ସେଇ ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସେ ବାବାଙ୍କର ତାଙ୍କର ମନ ଥାନ ଦେବାନ। ହରି ବୋଲ। ତାଙ୍କର ସହ କୁଟୁମ୍ବେ ସୁଖମୟ ଥାନ୍ତୁ ଦେବାନ। ହରି ବୋଲ। ବାବୁରେ, ତ ଏନ୍ତା କି ଡାକଲେ ଯଦି ଘରେ ଆସନ୍, କେନ୍ତା କି ଡାକଲେ ଆସବେ? ପୁରା ଭଳେ ଭଳେ କରି। ହଁ, ଭଳେ ଭଳେ କରି, ସଲ ସଲେ କରି। ତେନେ ତଡ଼ବଡ଼ି କରି ଆସବେ। ପଲେ କରି ପଲେଇ ଆସବା। ନାଇଁ କି ନି? ହଁ। ନାଇଁ କର ଗୁମାନ ଜଗମୋହନ, ଡାକୁଛ ତୋର ବେନୁ ପାନି। ଆରେ ନାଇଁ କର ଗୁମାନ ଜଗମୋହନ, ଡାକୁଛ ତୋର ବେନୁ ପାନି। ଧୈର୍ଯ୍ୟ ଧର ନାଇଁ କି ନି? ଇଏ ମୋର ଡାକ ଶୁନି ଗୋ, ଆମର ଦୂତୀ ସଜନୀ। ଇଏ ମୋର ଡାକ ଶୁନି ଗୋ, ଆମର ଦୂତୀ ସଜନୀ। ଇଏ ମୋର ଡାକ ଶୁନି ଗୋ, ଆମର ଦୂତୀ ସଜନୀ। ଆରେ ନାଇଁ କର ଗୁମାନ, ଚରେ ମୋର ଧନ, ଡାକୁଛ ତୋର ବେନୁ ପାନି। ନାଇଁ କର ଗୁମାନ, ସରେ ମୋର ଧନ, ଡାକୁଛ ତୋର ବେନୁ ପାନି। ଏ ମୋର ଡାକ ଶୁନି ଗୋ, ଆମର ଦୂତୀ ସଜନୀ। ଏ ମୋର ଡାକ ଶୁନି ଗୋ, ଆମର ଦୂତୀ ସଜନୀ। ଏ ମୋର ଡାକ ଶୁନି ଗୋ, ଆମର ଦୂତୀ ସଜନୀ। ସଖା, ଆମର ସେ ଶିଶୁପୁତ୍ରୀ ତିଲକ ହିଁ, ସେ ଶିଶୁପୁତ୍ରୀଙ୍କୁ ରାଧାକୃଷ୍ଣ କୋଟି ପ୍ରଣାମ ଥାନ୍ତୁ ଦେବାନ। ହରି ବୋଲ। ତାଙ୍କର ସହ କୁଟୁମ୍ବେ ସୁଖମୟରେ ଥାନ୍ତୁ ଦେବାନ। ହରି ବୋଲ। ସେଇ ମା ସରସ୍ୱତୀ ବିଦ୍ୟାଦାତ୍ରୀ, ସେଇ ଆମର ଶିଶୁପୁତ୍ରୀ ଝିଅଙ୍କୁ ବିଦ୍ୟା ବୁଦ୍ଧିରେ ଘନନ୍ତଣ ଦେବାନ। ହରି ବୋଲ। ସେଇ ମା ସୁରେଶ୍ୱରୀ ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଦେବାନ। ହରି ବୋଲ। ଆଉ ଏକ ବାର। ହରି ବୋଲ। ବାବୁରେ, ଆରେ ଆସରେ ଦୂତୀ କାକ ପର ନାରୀ, ଆର୍ ସ୍ୱର୍ଗରେ ନାରଦ ଅଛନ୍ତି ଯେପରି। ଆଗୋ ଗୋପର ବାରତା ତୁମକୁ ଜଣା, ସ୍ୱର୍ଗ ଭଲ ମନ୍ଦ ତାକୁ ଜଣା ରେ, ଆସ ମା ଦୂତୀ ନବୀନା। ବିଳମ୍ବ ନ କରି ଆସ ମୋର ଚତୁରୀ ଦୂତୀ କାଗ ସଜନୀ। ମତେ ଶତ୍ରୁ ହେଲା କାମ ବାଣୀ, ମତେ ଶତ୍ରୁ ହେଲା କାମ ବାଣୀ ଦୂତିକା। ତ ସଖା, ଯଦି ଦୂତୀ ଘରେ ଆସିବେ, ମତେ କିଏ ଗୁଟେ ଡାକୁଥିଲା ବୋଲେ କାଁ ବୋଲି କହେବ? କାଁ ବୋଲମି? ହଁ, ହଁ। ତମକୁ କିଏ ଗୁଟେ ଡାକୁଥିଲା ବୋଲେ କାଁ ବୋଲମି? ଆରେ କିଏ ଗୁଟେ ଡାକୁଥିଲା ବୋଲେ ତମେ କାଁ ବୋଲବ? କିଏ ଡାକୁଥିଲା ଗୋ ମତେ ବାବୁ ବୋଲେ? ବାବୁ ଡାକୁଥିଲା ବୋଲମି। ବାବୁ ବୋଲେ କେନ୍ ବାବୁ ନିକେ ପଲେଇ ବୋଲେ କେନ୍ତା କହେବ? ନାଇଁ, ଯେ ମୁଇଁ ନି କହେ କେଁ? ହଁ। ସେ ଆମର ସେ ବାବୁ ଡାକୁଥିଲା। ନାଇଁ, ନାଇଁ, ସେ ବାବୁ ନାଇଁ ବୋଲବ। ହଁ। ତୁମର ଗୋପପୁର ରସିଆ ଡାକୁଥିଲେ ବୋଲବ। ତମର ରସିଆ। ରସିଆ। ହଁ। ବୋଲେ ତମର ନାଁ ରସିଆ? ହଁ, ହଁ। ଆରେ ମୋର ରସିଆ, ଗଦେ ହେଇଯିଥିବା ନିକେ ତିନି। ରସିଆ, ସାରିଆ। ସାରିଆ ବୋଲେ? ଉଲ୍ଟେଇ ଦେବ। ଓହୋ, ରସିଆ, ଆ ସାରି। ହଁ। ହେ ଡାକୁଥିଲା ବୋଲବି? ହଁ, ହଁ। ଟିକେ। ତ ସଖା, କାଁ ବୋଲବା ଜାନଛ? ହଁ। ଆରେ ଯାଇ ଫୁଲରେ, ଆରେ ଯାଇ ଫୁଲ, ଆରେ ଥାଳିରେ ଭାଙ୍ଗିଲି ପାନ, ଥାଳିରେ ଭାଙ୍ଗିଲି ପାନ, ଯାଇ ଫୁଲ ଥାଳିରେ ଭାଙ୍ଗିଲି ପାନ। ଯାଇ ଫୁଲରେ, ଯାଇ ଫୁଲ ଥାଳିରେ ଭାଙ୍ଗିଲି ପାନ। ସତେ ଯାଇ ଫୁଲ ଥାଳିରେ ଭାଙ୍ଗିଲି ପାନ। ରସିଆ ମନ କାଁ ଛନ ଛନ, ରସିଆ ମନ କାଁ ଛନ ଛନ। ଯାଇ ଫୁଲରେ, ସତେ ଯାଇ ଫୁଲ ଠାବେ ନାଇଁ ରହେ ମନ। ସତେ ଯାଇ ଫୁଲ ଠାବେ ନାଇଁ ରହେ ମନ। ଆହାରେ ମୋର ଧନ କସି ଡୁମେର। ଆହାରେ ମୋର ଧନ କସି ଡୁମେର। ଯାଇ ଫୁଲ ଆର୍ ଦିଶୁଛ ବଡ଼େ ସୁନ୍ଦର। ସତେ ଯାଇ ଫୁଲ ଦିଶୁଛ ବଡ଼େ ସୁନ୍ଦର। ଆହା ଗୋ ମୋର ଧନ ଦୁବୁଲା ଲଟା। ଆହା ଗୋ ମୋର ଧନ ଦୁବୁଲା ଲଟା। ଯାଇ ଫୁଲରେ ଗା ଭେଟ ପଡଲେ ବନେ ହେତା। ସତେ ଯାଇ ଫୁଲ ଭେଟ ପଡଲେ ବନେ ହେତା। ଆରେ ମୋର ଧନ କୁହା ମାଖନ। ଆରେ ମୋର ଧନ କୁହା ମାଖନ। ଯାଇ ଫୁଲ ଆର୍ ଦିଶୁଛ ଚିକନ ଚାକନ। ସତେ ଯାଇ ଫୁଲ ଦିଶୁଛ ଚିକନ ଚାକନ। ବାଟେ ଯାଉ ଯାଉ ଭେଟିନି ଟିହା। ଆରେ ବାଟେ ଯାଉ ଯାଉ ଭେଟିନି ଟିହା। ଯାଇ ଫୁଲରେ ଆର୍ ନାଇଁ ଯିମି ଉଧୁଲିଆ। ସତେ ଯାଇ ଫୁଲ ନାଇଁ ଯିମି ଉଧୁଲିଆ। କେନ୍ତା କେନ୍ତା ମତେ ଲାଗି ଯାଉଛେ। ଆରେ କେନ୍ତା କେନ୍ତା ମତେ ଲାଗି ଯାଉଛେ, ଜାଇ ଫୁଲରେ ଦେଖିଦେଲେ ଧନ ତତେ। ସତେ ଜାଇ ଫୁଲ ଦେଖିଦେଲେ ଧନ ତତେ। ମତେ କହୁଛେ ବୋଲି ନାଇଁ ଦେବ ଗାଲି। ଆରେ ମତେ କହୁଛେ ବୋଲି ନାଇଁ ଦେବ ଗାଲି, ଜାଇ ଫୁଲରେ ଆର୍ ପଛେ ମରୁଥିବ ଭାଲି। ସତେ ଜାଇ ଫୁଲ ପଛେ ମରୁଥିବ ଭାଲି।